ଜୁହାର ସମସ୍ତଙ୍କୁ, ମୁଇଁ ଅନୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନୂଆ ଭିଡ଼ିଓରେ। ତ ଆଜି ବନାମା ବେସନ ଚିଲା। ତ ବେସନ ଚିଲା ବନାବାର୍ ଲାଗି ଏଟା ଦେଖୁନ୍, ଟମାଟୋ ଆଉ କଞ୍ଚା ମିର୍ଚା, ତାପରେ ଏଟା ବନ୍ଧାକୋବି ଆଉ ବିନ୍ସ ଆଉ ଗାଜର। ଏଟା ଦେଖୁନ୍, ବିନ୍ସ ଆଉ ଗାଜର ସବୁ ରେଡ଼ି କରି ରଖା ହେଇଛେ। ତାପରେ ଏଟା ଗୁଟେ ଖୁରିରେ ବେସନ ନେଇମା ଆଉ କିଛି ସୁଜି ନେଇମା ଆଉ ଭଲସେ ଟେଷ୍ଟ ହିସାବରେ ନୁନ୍ ଦେଇକରି ତାହାକେ ସବୁ ଭେଜିଟେବୁଲ୍ ଦେଇଦେମା ଆଉ ଭଲସେ ମିକ୍ସ କର୍ମା। ତାପରେ ତାୱା ଗରମ ହେଇଗଲା ପରେ ତାୱାରେ ଯେନ୍ ଦେଇଦେମା, ଯେନ୍ତା ଫେଲେଇ କରି ଯେନ୍ତା ଆମେ ଚକିଲ୍ ବନାସୁଁ, ସେନ୍ତା ଦେଇକରି ତେଲ୍ ଟିକେ ଦେଇଦେମା ଆଉ କିଛି ଟାଇମ୍ କୁକ୍ ହେବାର୍ ଲାଗି ଢାକ୍ନିଟେ ଢାକି କରି ଛାଡ଼ିଦେମା। ତ ଟେଷ୍ଟ ହିସାବରେ ଇଟା ଦିଆହେଲା ନୁନ୍, ତାପରେ ଟିକେ ଦିଆହେଲା ହଲ୍ଦି ଆଉ ଟିକେ ସୋଡ଼ା ଦିଆହେଲା, ଖାଇବାର୍ ସୋଡ଼ା। ତାପରେ ଯେନ୍ ଭେଜିଟେବୁଲ୍ ମାନେ ଅଛେ ସେଟାକେ ଦେଇଦେମା। ଆଉ ଏଟା ଟିକେ ଦେଖୁନ୍, ରାଗର ଲାଗି ଟିକେ ମିର୍ଚା ଗୁଣ୍ଡ ଦିଆହେଲା। ତାପରେ ଇହାଦେ ଭେଜିଟେବୁଲ୍ ଦେଇଦେମା, ଯେନ୍ ରେଡ଼ି କରି ରଖା ହେଇଛେ, ଆଉ ଭଲସେ ଟିକେ ମିକ୍ସ କର୍ମା। ଆଉ ତାୱା ଗରମ ହେଲା ପରେ ତାୱାରେ ଫେଲେଇ କରି କିଛି ଟାଇମ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। ସବୁକେ ମିକ୍ସ କରି କରି ଇଟା 5 ମିନିଟ୍ ଲାଗି ଛାଡ଼ି ଦିଆଯାଇଥିଲା। ଆଉ 5 ମିନିଟ୍ ଭିତରେ ଇଆଡ଼େ ଦେଖୁନ୍, ଏଟା ତାୱା ଗରମ ହେଇଗଲାନ। ତ ଇହାଦେ ଦେଖୁନ୍, ଦିଆହେଲା ତାୱାରେ ଆଉ ତାହାକେ ଟିକେ ଫେଲେଇ ଦେମା। ତ କିଛି ଟାଇମ୍ କୁକ୍ ହେବାର୍ ଲାଗି ଛାଡ଼ି ଦିଆଯାଇଥିଲା। ତାପରେ ଦେଖୁନ୍, ଏଇଟା କେନ୍ତା ମସ୍ତ ହେଇଛେ। ଏଟାକେ ଉଲ୍ଟେଇ ଦେମା। ଉଲ୍ଟେଇ ଦେଲେ ଯେନ୍ ଗୁଟେ ସାଇଡ଼୍ ହେଇଛେ ଆଉ ଆର ସାଇଡ଼୍ଟା ନାଇଁ ହେବାର୍, ଉପର୍ ଆଡ଼େ ଯେନ୍ ଅଛେ, ଉଲ୍ଟେଇ ଦେଲେ ଦୁଇ ସାଇଡ଼୍ ମସ୍ତ ସିଝିଯିବା। ତ ତାହାକେ ଟିକେ ଉଲ୍ଟେଇ ଦେମା। ତାର୍ କଲର୍ ତ କେନ୍ତା ଦିଶୁଛେ ଦେଖୁନ୍, ଆଉ ଟେଷ୍ଟ ବି ହେନ୍ତା ପୁରା ଜବରଦସ୍ତ ଥିଲା। ଏଥିରେ ପିଆଜ୍ ଟିକେ ଦେଲେ ଆହୁରି ଟେଷ୍ଟି ଲାଗ୍ସି, ବାକି ଶ୍ରାବଣ ମାସ୍ ଚାଲିଛେ ନା, ବିନା ପିଆଜ୍ ରସୁଣରେ ଇଟା ବନୁଛେ। ନାଇଁ ହେଲେ ଯଦି ଲେସୁନ୍ ପିଆଜ୍ ଟିକେ ଦେଇଦେବେ ବେଲେ ତାର୍ ଟେଷ୍ଟ ପୁରା ଦୁଇଗୁଣା ହେଇଯାଏସି, ମସ୍ତ ଲାଗ୍ସି। ବାକି ଶ୍ରାବଣ ମାସ୍ ଚାଲିଛେ, ତ ସେଥିର୍ଲାଗି ବିନା ପିଆଜ୍ ରସୁଣରେ ଇଟା ବନା ହଉଛେ। ତାପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ବେସନ୍ ଚିଲା। ବେସନ୍ ଚିଲା ବହୁତ ଟେଷ୍ଟି ଆଉ ହେଲ୍ଦି, ବହୁତ କମ୍ ଟାଇମ୍ରେ ବନି ଯାଏସି। ତ ଏଇଟା ତ ଥିଲା ଆଜିର ରେସିପି, ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। Thank you for watching. Bye.